ଆଗକେ ଆର୍ ନାଇଁ ଯାଇପାରେନ। ଠିକ୍ ଅଛି। ଯେନ୍ତା ସିନା ହେନ୍ତା ରହ। ହେଲା, ଏଇଟା ଜିତିଲେ ଫାଇନାଲ୍ ଯିମା, ବୁଝିଲ? ହେଲା, ଏଇଟା ଜିତିଲେ ଫାଇନାଲ୍ ଯିମା। ଆରୁ ଦେଖ, ମିଡଫିଲ୍ଡ ଚଢ଼ି କରି ଖେଲ, ଆରୁ ଉତରି କରି ଖେଲବ। ବୁଝିପାରଲ? ଆର୍ ମେନ୍ କେ ମେନ୍ ଧରବ। ବୁଝିପାରଲ କି ନାଇଁ? ଜୟ ଜଗନ୍ନାଥ। ଜୟ। ଇଟା ଆମର୍ ଟିମ୍ ଫାଇନାଲ୍ ପଲେଇ ଯାଇଛେ। ପିଙ୍କ କଲର୍ ଯେନ୍ ଡ୍ରେସ୍ ସେଟା ଆମର୍ ଟିମ୍। ଆଉ ଇଆଡ଼େ ଅଛେ ଗଜବାହାଲ। ତ ବର୍ତ୍ତମାନ ମାମୁଁ ଟଚ୍ କରବେ ଏବେ। ତ ବଲ୍ଟା ଟଚ୍ ହେଇଗଲା। ଫାର୍ଷ୍ଟ ଟଚ୍ରେ ପୁରା ସେଣ୍ଟରକେ ପଲେଇ ଆଇସି ନାକି। କେତେ ମିନିଟ୍ ଆଉ? କାଲି ଠାନୁ ବସେଇ ଦେଇଛନ୍ ଏଟା ଆମର୍। କାଏଁ ଯେ ବସେଇଛନ୍? କାଲି ଖେଲିଥିଲେ ଟିକେ। ଆଜି ସୋମି ମୁଇଁ। ହଁ। ପ୍ଲାଣ୍ଟିଂରେ ଗୋଲ୍ ମାରବାର୍ ଯେ। ହଁ। କଥାରେ ପ୍ଲାଣ୍ଟିଂ ଏକା ଯିବା ଦେଖା ପଡୁଛି, ଜନା ବି ପଡୁଛେ। ହଁ। ଯେହେତୁ ତୋର ଭରସା ଅଛେ କି ନାଇଁ? ଜିତବାର ଭରସା ଅଛେ କି ନାଇଁ? ଅଛେ, ମୋର ତ କନଫର୍ମ। ଆମେ ଗୋଟେ କେବେ ଧନ୍ୟବାଦ ଦେବା ଚାହୁଁଛେ। ଧନ୍ୟବାଦ ଦେବା ଲାଗି ଚାହୁଁଛେ। ବିକ୍ରମ ଭାଇ ଏଥିପାଇଁ ନାଇଁ ଖେଲବାର କି ଯୋ ପ୍ଲେୟାର ବହୁତ ହେ और ତ ମୁଇଁ ବେଶୀ ପାୱାର ପ୍ଲେୟାର। ମୁଭ୍ ନାଇଁ ସେ ବେ। ନାଇଁ, ନାଇଁ, ପାୱାର ପ୍ଲେୟାର। ହଁ, ହେଥିର୍ କାଜେ ନାଇଁ ଖେଲବାର। ସେ ଗୁଟେ ଭାବଲା ଯେ ପିଲା ଅଧିକା ତ ମୁଇଁ ଖେଲବି ନାଇଁ ବୋଲିକରି। ସୁଭାଷ ଭାଇ ଛାଡ଼ିଦେନି। ଏଥିପାଇଁ ଆଉ ଭିଡିଓଟା ଭଲ ଲାଗଲା? ହଁ, ଲାଇକ୍, ସବସ୍କ୍ରାଇବ୍ ସବ୍ କରବ। ତ ଫାଇନାଲି ଯମୁନାପୁର ଗଜବାହାଲକେ 1 ଗୋଲ୍ ମାରି ଦେଇଛେ। ଆଉ ଟସ୍ ଚାଲିଛେ ଏବେ ଫିର୍ ଥରେ। ଦେଖିବାକୁ ପାଇବେ, ସେଣ୍ଟରରେ ବଲ୍ ଅଛି। ତ ଏଇଟା ବଢ଼ିଆ ସୁଟିଂ ଯେ କରିଥିଲେ, ତାକୁ ଧନ୍ୟବାଦ ଦେବା ପାଇଁ ଚାହୁଁଛୁ। 11 ନମ୍ବର ଜର୍ସି ଟିକେ ଦେଖାଦିଅ ଭାଇ, ଟିକେ ଜୁମିଂ କରିଦିଅ। ହଁ, ମାର। ତ ଫାଇନାଲି 1 ଗୋଲ୍ ହେଇଯାଇଛେ ଗଜବାହାଲକେ। ତ ଏବେ ଟଚ୍ କରିକିନା ଫିର୍ ଥରେ ଖେଲୁଛନ୍ ସିଆଡ଼େ। ଆଉ ବେଲଟା ଫିର୍ ଅନ୍ଧାର ହେଇତେ ଯାଉଛେ। ଜିତବାର ସମ୍ଭାବନା ତ ବହୁତ ଅଛେ, 100ରୁ 100। ଲେକିନ୍ ସୁଭାଷ ଭାଇ, କାଣା କହବାର୍ ଚାହୁଁଛେ? ମୁଇଁ ତ କହବାର୍ ଚାହୁଁଛେ ଭାଇ, ଖୁସ୍। ନା 10 ଟଙ୍କା ଦେଉ, ନା ଟଙ୍କାଟେ ଦେଉ। ଯା, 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 ଯା। ତ ଆମର୍ ଟିମ୍ଟା ୱିନର୍ ହେଇଯାଇଛେ। ଆଉ ସେମାନେ ଆମର୍ ଅପୋଜିଟ୍ରେ ଖେଲୁଥିଲେ, ହାରିଗଲେ। ଗୋଲ୍ ମାରଲେ କେତେ ଖୁସି ଲାଗୁଛେ, କହ ଟିକେ, କହ ଟିକେ ଆଡ଼ା। ବହୁତ ଖୁସି ଲାଗୁଛେ। ବହୁତ ଖୁସି ଲାଗୁଛେ। ସୁନାର ରୂପା ଚେନ୍ ଦିଆ ହଉଛେ। ଦିଆ ହଉଛେ। ଗିଫ୍ଟ କିଏ କଲ? ତ ଗାଇସ୍, ଆମର୍ ଟିମ୍ଟା ୱିନ୍ ହେଇଯାଇଛେ। ଆଉ ଆଜି ମୁଇଁ ଜର୍ସି ନାଇଁ ଲଗାବାର୍। ଶ୍ରୀମତୀ ନିଶିତା ସରପଞ୍ଚ ସେବତୀ ରଣା। ଅନୁରୋଧ କରିବି ଆମର ପୌରକେଲା ଗ୍ରାମ ପଞ୍ଚାୟତର ସରପଞ୍ଚ ମହୋଦୟା ଶ୍ରୀମତୀ ଶାନ୍ତି ଧରୁଆ ମ୍ୟାଡ଼ାମକୁ, ଯଶସ୍ୱିନୀ ୱିନିଂ ହେଇଥିବା ଟିମ୍ ଯମୁନାପୁର, ତାଙ୍କୁ ଅନୁରୋଧ କରୁଛି, ତାଙ୍କ ଟିମ୍ର କ୍ୟାପ୍ଟେନକୁ, ସେ ଆସି ମ୍ୟାଡ଼ାମଙ୍କ ଠାରୁ ପୁରସ୍କାର ଗ୍ରହଣ କରିବେ।